ହ୍ୟାଲୋ ଫ୍ରେଣ୍ଡସ୍, ଆଜି ମୁଇଁ ଆସିଛେ ମୋର୍ ଦଶହରା ସପିଂ ଲାଗି। କେନ୍କେ ଆସିଛେଁ ଦେଖୁନ୍, ଚକାଡୋଳା ଜେନେରାଲ ଷ୍ଟୋର। ଇଟା ହଉଛେ ଆମର୍ ପ୍ୟାଲେସ୍ ଲାଇନ୍‌ର ଦୁର୍ଗା ମଣ୍ଡପ ସାମ୍ନାରେ ହିଁ ଅଛେ, ପୁରା ତାର୍ ଫ୍ରଣ୍ଟରେ। ଆଉ ଇନେ ସବୁ ପ୍ରକାର ଜିନିଷ୍ ମିଲସି ସମସ୍ତଙ୍କର୍ ଲାଗି, ଛୋଟ୍ ଛୁଆନୁ ନେଇକରି ବଡ଼୍, ଲେଡିଜ୍, ଜେଣ୍ଟସ୍ ସମସ୍ତଙ୍କର। ଆଉ ସମ୍ବଲପୁରୀ ଶାଢ଼ୀ ମାନେ ପୁରା ନୂଆ ନୂଆ ଦଶହରା କଲେକ୍ସନ୍ ଆସିଛେ। ଦେଖୁନ୍, ଏତେ ସୁନ୍ଦର ସୁନ୍ଦର ଶାଢ଼ୀ। ମୁଇଁ ତ ବହୁତ ସାରା ସପିଂ କରିକରି ନେଇଛେଁ। ଆପଣମାନେ ବି ଥରେ ଯେନ୍ତା ଗଲେ ଆସୁନ୍। ଇ ଦୁକାନକେ ଯଦି ଥରେ ଆସବେ ନିକେ, ତାପରେ ଅଲଗା ଦୁକାନକେ ନି ଯାଏଁ ବୋଲବେ। ବହୁତ ବଢ଼ିଆ ପ୍ରାଇସ୍‌ରେ ପୁରା ସାଟିସ୍ଫାଏ ହେଇକି ଯିବେ। ସବୁ ଜିନିଷ୍ ଗୁଟେ ଦୁକାନରେ ସବୁ ମିଲବା, ଜୁତାନୁ ଟୋଟାଲ ଜିନିଷ୍ ପରେ କହୁଛେ, ପୁରା ଫୁଲ୍ ସାଟିସ୍ଫାଏ ହେଇକି ଯିବେ ଦୁକାନକେ ଆସଲେ ବେଲେ। ଆଉ ଇ ଶାଢ଼ୀଟା ଦେଖୁନ୍, ଏତେ ସୁନ୍ଦର ଲାଗଲା ମତେ ଇ ଶାଢ଼ୀଟା, ପୁରା ବହୁତ ସୁନ୍ଦର ହେଇଛେ ଶାଢ଼ୀଟା। ଆଉ ଏତେ ପ୍ରକାର ଥିଲା, ମୁଇଁ କଟନ୍ ଶାଢ଼ୀ ବି ଆନଲି। ଦେଖୁନ୍, ଏଟା କଟନ୍ ଶାଢ଼ୀ ଦେଖୁଥିଲି, କଟନ୍ ଶାଢ଼ୀ ବି ବହୁତ ସୁନ୍ଦର ସୁନ୍ଦରଟା ଅଛେ। ଏବେ ଯେନ୍ ପିନ୍ଧୁଛନ୍ ସମ୍ବଲପୁରୀ ଡିଜାଇନର କଟନ୍ ଶାଢ଼ୀ ସବୁ ପ୍ରକାର। ଆଉ ଏଇଟା ଇଆଡ଼େ ସମ୍ବଲପୁରୀ ସେକ୍ସନ୍ ଅଛେ ଯେନ୍ଟା। ଆଉ ଗୁଟେ ଶାଢ଼ୀ ଦେଖାମି, ସମ୍ବଲପୁରୀ ଶାଢ଼ୀ, ଏତେ ସୁନ୍ଦର ଦିଶଲା। ଦେଖୁନ୍, ଇ ଶାଢ଼ୀଟା କେତେ ସୁନ୍ଦର ଦିଶୁଛେ ଦେଖୁନ୍, କହେବେ ମତେ। ତାପରେ ମୁଇଁ ଦେଖଲି କୁର୍ତ୍ତି, କୁର୍ତ୍ତି ମାନେ ବି କିଣବାର୍ ଥିଲା। କେତେ ସୁନ୍ଦର ସୁନ୍ଦର କୁର୍ତ୍ତି ମାନେ ଆସିଛେ, ସମ୍ବଲପୁରୀ କୁର୍ତ୍ତି ମାନେ, ଆଉ ବହୁତ ବଢ଼ିଆ ପ୍ରାଇସ୍‌ରେ ବି। ଆପଣ ଥରେ ଆସଲେ ଜାନବେ, ମୋର୍ କଥା ଶୁନିକରି କେତେ ବିଶ୍ୱାସ କରିବେ। ଥରେ ଯେନ୍ତା କଲେ ଆପଣଙ୍କୁ ଆସବାର୍ କଥା। ଆଉ ଦେଖୁନ୍, ଇ ଶାଢ଼ୀଟା ବି ବହୁତ ସୁନ୍ଦର ଦିଶୁଥିଲା, ସମ୍ବଲପୁରୀ କଲେକ୍ସନ୍। ତାପରେ ସାଦା କୁର୍ତ୍ତି ମାନେ ଦେଖିଲି, ସାଦା କୁର୍ତ୍ତି ବି ମତେ ଆନବାର୍ ଥିଲା। ଏ ଦେଖୁନ୍, ସବୁ ପ୍ରକାର କୁର୍ତ୍ତି ଥିଲା। ଆଉ କମେଣ୍ଟରେ ମତେ କହେବେ କେନ୍ ଶାଢ଼ୀ ଭଲ୍ ଦିଶୁଥିଲା ଯେ, ମୁଇଁ କେନ୍ଟା ଆନିଛେଁ ଯେ ପଛେ କହେମି। ଆଉ ଚୁଡ଼ି ମାନେ ଦେଖୁନ୍, ଚୁଡ଼ି ମାନେ ଏଇଟା ସବୁ ଅଫର୍ ପ୍ରାଇସ୍ ଚାଲିଛେ। ଏଇଟା ଯେତେ ଇ ଡବାରେ ଯେତେ ଚୁଡ଼ି ଅଛେ, ଆପଣ ଯେନ୍ ଚୁଡ଼ି ନେବେ 50 ରୁପିସ୍ ଥିଲା, ଏଇଟା ଦଶହରା ଅଫର୍ ଦେଇଛନ୍। ଆଉ ପ୍ଲିଜ୍ ଆସୁନ୍, ଭିଜିଟ୍ କରୁନ୍ ଦୁକାନକେ।